ଜୟ ମା ହରଗୌରୀ। ଆର୍ ସବୁ ଫ୍ରେଣ୍ଡ ମାନକୁ ଜୁହାର। ତମେ ସବୁ କେନ୍ତା ଅଛ? ଭଲ୍ ଅଛ କେଁ? ଆର୍ ସବୁ ଭଲ୍ ଥ ଭାଇ। ଆର୍ ଏନ୍ତା ମୋର୍ ଭିଡିଓକେ ଦେଖୁଥ ଆର୍ ଏନ୍ଜୟ କରୁଥ। ମା ହରଗୌରୀ ମ୍ୟୁଜିକ୍ ରଥଯାତ୍ରା ଉପଲକ୍ଷେ ବହୁତ ସୁନ୍ଦର ଭଜନଟେ ଆସୁଛେ, ଯେନ୍ଟା କି ଗାଇଛନ୍ କୀର୍ତ୍ତନ ଜଗତର ଭାଇରାଲ ସିଙ୍ଗର ଲଲିତା ସାହୁ। ବହୁତ ବଢ଼ିଆ ହେଇଛେ ଇ ଗୀତ। ଅଲରେଡି ଗୀତ ରେକର୍ଡିଂ ହେଇ ସାରିଛେ ସ୍ୱସ୍ତିକ ଷ୍ଟୁଡିଓ ରାଜଖରିଆରରେ। ଇ ଗୀତକେ ଲେଖିଛନ୍ ସଚିନ୍ଦ୍ର ସାହୁ। ଇ ଗୀତ ନେ ମ୍ୟୁଜିକ୍ ଦେଇଛନ୍ ମୋର୍ ବଡ଼ ଦାଦା ନାରାୟଣ ରାଉତ। ଗୀତ ତମକେ ବହୁତ ଭଲ୍ ଲାଗବା ବୋଲି ମୋର୍ ଆଶା ଆର୍ ବିଶ୍ୱାସ। ଚલો, ଇ ଭିଡିଓର କ୍ଲିପ୍ ଟିକେ ଦେଖିନେମା, ଆସ। ବଡ଼ ଦିନୁ ତୁମେ ଠକି ଠକି ମତେ ନାଇଁ ଦଉଛ ଗୋ ଧରା, କଲା କାନୁ ନାଇଁ ଦଉଛ ଗୋ ଧରା। ହେତି ଲାଗି ମୁଇଁ ଆସିଛେ ଦାଇ ଗୋ ତୁମରି ରଥ ଯାତ୍ରା, ଦେଖବାର୍ ଲାଗି ତୁମରି ରଥ ଯାତ୍ରା। ଜଗତର ନାଥ ପ୍ରଭୁ ଶୁଣ ବାରେ ଲଲିତା ଡାକ, ଲଲିତା ଡାକ। ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ସ୍ନେହର ନାରାୟଣ ରାଉତ। ଦୋହେଲପଡ଼ା ମା ହରଗୌରୀ ମ୍ୟୁଜିକ୍ ନିବେଦିତରେ ରଥଯାତ୍ରା ଉପଲକ୍ଷେ ବହୁତ ସୁନ୍ଦର ଭକ୍ତି ରସାତ୍ମକ ଭଜନଟେ ଜଗନ୍ନାଥ ପ୍ରଭୁଙ୍କର ଆସୁଛେ। ଆଉ ଇ ଗୀତକେ ବହୁତ ସୁନ୍ଦର କରି ଗାଇଛନ୍ କୀର୍ତ୍ତନ ଜଗତର ଭାଇରାଲ ସିଙ୍ଗର ସୁଶ୍ରୀ ଲଲିତା ସାହୁ। ନମସ୍କାର। ଆଉ ଇ ଗୀତକେ ବହୁତ ସୁନ୍ଦର କରି ଲେଖିଛନ୍ ମୋର ପ୍ୟାରା ଭାଇ ସଚିନ୍ଦ୍ର କୁମାର ସାହୁ। ଇନ ନିର୍ଦ୍ଦେଶନା ଆମର ଅଛେ, ଆଉ ସଙ୍ଗୀତ ପରିଚାଳନା କରିଛେଁ ବି ମୁଇଁ। ଆଉ ଇ ଗୀତଟା ଆସୁଛେ NS Sahu official YouTube ଚ୍ୟାନେଲରେ ବହୁତ ଜଲ୍ଦି। ଯଦି ଆପଣମାନେ ଇ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର୍ ବେଲେ ସବସ୍କ୍ରାଇବ୍ କରିଦେଇଥୁନ୍। ଆଉ ଏନ୍ତା ଏନ୍ତା ସୁନ୍ଦର ଇନଫରମେସନ୍ ଯଦି ଆପଣମାନେ ପାଇବା ଲାଗି ଚାହୁଁଛନ୍ ବେଲେ ଆମର GR official blog YouTube ଚ୍ୟାନେଲକେ ବହୁତ ସଂଖ୍ୟାରେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ, ନମସ୍କାର। ନୀଳାଚଳ ଧାମେ ପ୍ରଭୁ, ନୀଳାଚଳ ଧାମେ ପ୍ରଭୁ, ବସି ଅଛ ମେଲେଇ ହାତ, ମେଲେଇ ହାତ। ଜଗତର ନାଥ ପ୍ରଭୁ। ଯଦି ମୋର୍ ଭିଡିଓ ତମକୁ ଭଲ୍ ଲାଗଲା ଭାଇ, ଲାଇକ୍, ସେୟାର, କମେଣ୍ଟ କରବା ନାଇଁ ଭୁଲବ, ସେୟାର କରବ ଭାଇ। ଜୟ ମା ହରଗୌରୀ।